ହାଏ ଫ୍ରେଣ୍ଡସ୍, ଦେଖୁନ୍, ଆମେ ଇଟା ବାହାରି ଗଲୁନ ବରପାଲି। ଆଉ ଆଜି ଆମେ ସମସ୍ତେ ବରପାଲି ଯାଉଛୁଁ। ଆଉ ହେନ୍ତା ବିହାଘରଟେ ଅଛେ, ଆଉ ଇଟା ଟେମ୍ପୁ ଡାକିଥିଲୁ, ତ ଇଟା ଟେମ୍ପୁ ବସ୍ଲୁନ ଆମେ। ଆଉ ମୁଇଁ, ମା, ବାପା, ରିୟାନ୍ସିର ବାପା, ରିୟାନ୍ସି ସମସ୍ତେ ଯାଉଛୁଁ। ରିୟାନ୍ସି ଶୁଇଥିଲା, ତାକେ ଜବରଦସ୍ତି ଉଠେଇକିରି ଇଟା ବାହାର କରିଛୁଁ। ମାନେ ଉଠାଲା ବେଲେ ସେ ରେଡ଼ି ବି ନି ହଉଥିଲା, କାନ୍ଦୁଥିଲା ନି ଯାଏ କହି, ତ ତାକେ ଜବରଦସ୍ତି ରେଡ଼ି କରିକିରି ଇଟା ବାହାରି ଗଲୁନ। ଇଟା ଆମର୍ ଏନ୍ତା ପାର୍ ହେଇକିରି ଇଟା ଦେଖୁନ୍, କୃଷକପଲ୍ଲୀ ଯେନ୍ ଟିକରା କହେସନ୍, ଏତେ ଦୂର୍ ପହଞ୍ଚି ଆସ୍ଲୁନ ଆମେ। ଆଉ ଇଟା ସାଇଡ୍ ସାଇଡ୍ରେ ଟିକେ ଦେଖୁନ୍, ମୁଇଁ ସୁଟିଂ କରିଦେଇଛେଁ। ମାନେ ସେନ୍ ଇଆଡ଼େ ଡାଲୁଆ ହେସି ହେନ୍ତା ତ ଚାଷ୍, ମାନେ ବହୁତ ସୁନ୍ଦର ଦିଶୁଛେ ପୁରା ସାଇଡ୍ ସାଇଡ୍ଟା ଗ୍ରୀନ୍ କଲର୍ର। ତ ଏଥିର୍ଲାଗି ମୁଇଁ ଭାବ୍ଲି ଟିକେ ସୁଟିଂ କରିଦେସି ଭାବ୍ଲି। ଆଉ ଇଟା ଦେଖୁନ୍, କେତେ ସୁନ୍ଦର ହେଇଛେ ପୁରା। ଆଉ ଭଲ୍ ଲାଗ୍ସି ହେନ୍ତା ରାସ୍ତାରେ ଗଲା ବେଲେ, ପୁରା ଗ୍ରୀନ୍ କଲର୍ର ହେଇଥିସି ହେନ୍ତା ପୁରା, ଧାନ୍ ମାନେ ସବୁ ଜଗେଇଥିସନ୍ ଫଲା ଯେ। ଆଉ ଇଟା ଦେଖୁନ୍, ଆମେ ତାର୍ ପରେ ଆସିଗନୁ ଜଗନ୍ନାଥ ନଗର, ଇଟା କାକା ଘର୍ ତକ୍ ଆସିଗଲୁନ, ବରପାଲି ଜଗନ୍ନାଥ ନଗର। ଆଉ କାକି ବସ୍ବେ ବାଟେ, ଫୋନ୍ କରିଥିନୁ କାକିକେ। ଆଉ ଇଟା ଦେଖୁନ୍, କାକି ବସିଗଲେନ। ଆଉ ଇଟା ଆମେ ସାଙ୍ଗେ ଯାଉଛୁଁ ସମସ୍ତେ ବରପାଲି। ଆଉ ମାନେ ଅଟ୍କବାରଟା ମୁଇଁ ଭିଡ଼ିଓ ନି କରିନ, କାଏଁଯେ କି ଟିକେ ହେନ୍ତା ଜୁହାର୍ ଭେଟ୍, ଆପଣମାନେ ତ ଜାନୁଛନ୍, ଟିକେ ଲେଟ୍ ହେଇଯାଇସି। ଆଉ ଇଟା ଆମେ ବରପାଲି ଏନ୍ତା ରେଲୱେ ଗେଟ୍ ତକ୍ ହେଇଗଲୁନ। ଆଉ ଆମେ ଇଟା ଯାଉଛୁଁ, ଦେଖୁନ୍, ଭୁଜି, ମାନେ ଭୁଜି ଖାଇ ଯାଉଛୁଁ। ଆମର୍ ଯେନ୍ ଆଶିଷ ମୋର୍ ଦିଅର୍ ଅଛନ୍, ତାଙ୍କର୍ ମିତ ଘରର୍ ବିହାଘରଟେ ଅଛେ, ତ ଡାକିଛନ୍ ସେମାନେ, କାର୍ଡ ଦେଇଥିଲେ, ତ ଆଜି ଭୁଜି ଏ, ହେଥିର୍ ଲାଗି ଆମେ ଇଟା ସମସ୍ତେ ଯାଇଛୁଁ। ଆଉ ପୁରା ମାନେ ଶୁନଲେ ଆପଣମାନେ ବି ଜାନଲେ ପୁରା ଆକଚମିତ୍ ହେଇଯିବେ। ମାନେ ଆମର୍ ଆଶିଷର ଯେନ୍ ମିତ ଘର୍ ଆମେ ଯାଉଛୁଁ, ସେମାନେ ଯେନ୍ ଦିନ ଜନମ୍ ହେଲେ ହସ୍ପିଟାଲରେ, ମାନେ ଅଧା ଅଧା ଘଣ୍ଟାର ପୁରା ଆଗ୍ ପଛରେ ସେମାନେ ଜନମ୍ ହେଇଥିଲେ। ତ ସେଥି ଦିନୁ ସେମାନଙ୍କୁ ପୁରା ମିତ କହିକିରି ହେନ୍ତା କରିଦେଇଥିଲେ, ମିତ ବସଲ ସ୍ଥାନୁ କହି। ତ ସେଥି ଦିନୁ ଆମେ ଇଟା ଯାଉଛୁଁ ତାଙ୍କର୍ ଘରକି, ହେଥିର୍ ଲାଗି ଆଶିଷର ଇଟା ମିତ ଘର୍ କହୁଛୁଁ। ତାଙ୍କର୍ ନାଁ ସମୀର ଏ। ଆଉ ମାନେ ତାଙ୍କର୍ ଭାଇ ଇଟା ସମୀର ଯେ ବିହା ହଉଛନ୍, ଆଉ ସେ ପିଲା, ମାନେ ତାଙ୍କର୍ ମିତର୍ ନାଁ ସଚିନ କହେସନ୍। ଆଉ ଇଟା ଆସିଗଲୁନ ଆମେ ବିହାଘରକେ। ଆଉ ବହୁତ ଛୋଟ୍ ଛୋଟ୍ ବେଲୁ ଏକାସାରି ଗୁଟେ ହସ୍ପିଟାଲରେ ମାନେ ଜନମ୍ ହେଇଥିଲେ ସେମାନେ, ଅଧା ଅଧା ଘଣ୍ଟାର ଆଗ୍ ପଛ୍ ଥି, ତ ହେଥିର୍ ଲାଗି ହେଇ ଦିନୁ ନ ତାଙ୍କୁ ମିତ କହିକିରି କହିଦେଇଥିଲେ। ତ ହେତ୍କି ଦିନୁ ସବୁ ଆନା ଜାନା ବି ହେନ୍ତା ମଝି ମଝିରେ ହେସୁଁ। ଆଉ ଇନେ ହେନ୍ତା ବିହାଘର କରି କୁରାକିରି ଆମେ ଭୁଜି ଭୁଜା ଖାଏଲୁଁ। ଆଉ ବେଶୀ ଭିଡ଼ିଓ ନି କରି, ଭିଡ଼୍ ବି ବହୁତ ଥିଲେ, ଗରମ୍ ଲାଗୁଥିଲା ପୁରା ଖରା ଥି, ହେନ୍ତା 1:30-2 ବଜେ ବହୁତ ଖରା କଲାନ। ତ ଆମେ ଇଟା ବିହାଘର କରିଦେଲୁଁ, ଟିକେ ବସ୍ଲୁଁ, ହେନ୍ତା କଥାବାର୍ତ୍ତା ବି ହେଲୁଁ, ଚିହ୍ନା ପରିଚୟ, ଆଉ ଖାଇ ଖୁଆ କରି ଇଟା ଆମେ ବାହାରି ଆସ୍ଲୁନ ମେହେର୍ସ ନିକେ। ଆଉ ମାନେ କାକିର ହେନ୍ତା କାଣା କାଣା ଟିକେ ସାମାନ୍ ନେବାର୍ ଥିଲା, ଆଉ ଆମେ ବି ହେନ୍ତା କାଣା କାଣା ଆନ୍ମୁ କହେଲୁଁ ଯେ ନି ଆନି ପାରିନ। ଆଉ ମେହେର୍ସ ନେ ଟିକେ ଘିନ୍ଲୁଁ, ଆଉ ଇଟା ବାହାରି ଗଲୁନ ଆମେ। ଆଉ ଆସ୍ଲା ବେଲେ ଟିକେ କାକି ଘରେ ଖାଲି ଅଟ୍କିଲୁଁ, ମୁଇଁ ବେଶୀ ଭିଡ଼ିଓ ନି କରି। କାକି ଘରେ ଅଟ୍କିଲୁଁ, ଆଉ ଇଟା ତାଙ୍କର୍ ଘରେ ପାଏନ୍ ପୁନା ଟିକେ ପିଇଲୁଁ, ଆଉ ହେନ୍ତା ବସ୍ଲୁଁ ଟିକେ, ଆଉ ଇଟା ପଲେଇ ଆସ୍ଲୁନ ଆମେ ରେମ୍ତାକେ ରିଟର୍ନ। ମାନେ ଖରାର୍ ଲାଗି ବୋଲି ଆମେ ବେଶୀ ଟାଇମ୍ ନି ବି ଅଟ୍କି। ଆଉ ଆମକେ କୁଷ୍ଟମ ହେରିନ୍କେ ଯିବାର୍ ଥିଲା, ତ ସେ ଦୁକାନଟା ଆଜି ବନ୍ଦ ଥିଲା, ହେଥିର୍ ଲାଗି ଆମେ ନି ଯାଇ ମେହେର୍ସ ନୁ ଆମେ କପଡ଼ା ଟିକେ ଆନି ଆସ୍ଲୁଁ। ଆଉ ଇଟା ଆମେ ପଲେଇ ଆଇଲୁନ ଗାଁକେ। ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟସ୍ କରବେ। ରହୁଛେଁ, ବାଏ ବାଏ।